ଶୀତଳ ଷଷ୍ଠୀ ମୂଲ ହେଇ ସାରିଲାନ, ହେଲେ ଆପଣମାନେ ତ ଜାଣିଥିବେ କୋରୋନା ମହାମାରୀ ଲାଗି ସବୁ କିଛି ଗୁଟେ ଲିମିଟେସନ ହେଇଯାଇଛେ। ସେନ୍ତା ମହାଦେବଙ୍କର ବିହାରେ ବି 25 ଜଣ ହିଁ ରହିପାରିବେ ବୋଲି ଗାଇଡଲାଇନ ମିଲିଛେ। ତ ସେଥିଲାଗି ବୋଲି ଯେନ୍ କିନ୍ନର ମାନେ ଅଛନ୍ ସମ୍ବଲପୁରର, ସେମାନେ ବି ସେନକେ ଯାଇ ନି ପାରବାର୍। ହେଲେ ସେମାନେ ମହାଦେବଙ୍କର ବିହାରେ ଯେହେତୁ ସବୁ ବର୍ଷ ସଜବାଜ ହଉଥିଲେ, ନଚା ଡେଗା କରୁଥିଲେ, ତ ସେମାନେ ନାଇଁ ଯାଇ ପାରଲେ ବି ଘରେ ରହିକରି ମହାଦେବଙ୍କର ବିହାକେ ସେଲିବ୍ରେଟ କରୁଛନ୍, ସଜବାଜ ହଉଛନ୍, ନାଚା ଡେଗା ବି କରୁଛନ୍। ତ କେନ୍ତା କାଣା ସେମାନେ କରୁଛନ୍ ଆଉ କେନ୍ତା କରି ମହାଦେବଙ୍କର ବିହାକେ ଏନ୍ଜୟ କରୁଛନ୍ ଘରେ ରହିକରି, ସେ ସବୁ ବାବଦେ ଜାନମା ଇ ଭିଡିଓ ନେ। ଜୁହାର, ମୁଇଁ ଶୁଭଶ୍ରୀ, ଆପଣମାନେ ଦେଖୁଛନ୍ ଆମର ଟୁକେଲ ପାୱାରର ପହରା। ଷଷ୍ଠୀ ଯାତ୍ରା ହଉଛେ କିନ୍ନର ମାନଙ୍କର ଗୁଟେ ମୁଖ୍ୟ ଯାତ୍ରା। ଇ ଦିନେ ହିଁ ସେମାନେ ବହୁତ ଏନ୍ଜୟ କରିଥିସନ୍। ତାରପରେ ଇ ଯେନ୍ ଷଷ୍ଠୀର 5 ଦିନ ତେ ସେମାନେ ନାଚ ଡେଗାନୁ ମୂଲ କରି କରି ସଜବାଜ ସବୁ ହେଇଥିସନ୍। ହେଲେ ଆପଣମାନେ ଦେଖୁଥିବେ, କାଇଲଠାନୁ ଆଜଠାନୁ ଆମେ କହମା ବେଲେ ପତର ପେନିରୁ ମୂଲ ହେଇକରି ସବୁ କିଛି ଷ୍ଟାର୍ଟ ହେଇଗଲାନ। ହେଲେ ସେମାନଙ୍କୁ ଏଲାଉ ନାଇଁ କରବାର, କାଏଁ କି ମୁନୁଷ ମାନଙ୍କର ବିହା ଯେନ୍ତା, ସେନ୍ତା ମହାଦେବଙ୍କର ବିହାରେ ବି ମାତ୍ର 25 ଜଣକୁ ଏଲାଉ କରାଯାଇଛେ। ତ ସେଥିର୍ଲାଗି ସେମାନେ ଯାଇ ନାଇଁ ପାରବାର୍। ହେଲେ ତାଙ୍କର ପରମ୍ପରାକେ ରଖବାର୍ ଲାଗି ଯେନ୍ତା ସମସ୍ତେ ପାଳନ କରିଥିସନ୍ ସବୁ କିଛି, ସେନ୍ତା ସେମାନେ ମହାଦେବଙ୍କର ବିହାକେ ଘରେ ରହିକରି ସେଲିବ୍ରେଟ କରୁଛନ୍। ସେନ୍ତା ସଜବାଜ ହେଇକରି, ଶାଢ଼ୀ ସୁଢ଼ା ପିନ୍ଧିକରି ସେମାନେ ମହାଦେବଙ୍କର ବିହାକେ ଘରେ ରହିକରି ଏନ୍ଜୟ କରୁଛନ୍, ନାଚୁଛନ୍, ଗାଉଛନ୍, ସଜବାଜ ହଉଛନ୍। ଆପଣଙ୍କର ନାଁଟା କାଣା? ନମସ୍କାର, ମୁଇଁ ପରୀ କିନ୍ନର। ଆଉ ମୁଁ କହିବା ଲାଗି ଚାହୁଁଛି ଯେ ପ୍ରତ୍ୟେକ ବର୍ଷ ଯେନ୍ତା ଆମେ ଶୀତଳ ଷଷ୍ଠୀରେ ପତର ପେଣିକେ ଆମେ ଯେନ୍ତା ଘରୁ ଯାଉଥିଲୁ ସଜବାଜ ହେଇକି, ସେନ୍ତା 2 ବରଷ ହେଲାନ ବି ଆମେ ଘରୁ କାହିଁ ଯାଇ ନାଇଁ ପାରବାର୍। ଆଉ ପ୍ରଭୁଙ୍କର ବିହାକେ ବି ସେଲିବ୍ରେଟ କରି ନାଇଁ ପାରବାର୍, କାରଣ କି ପ୍ରଭୁଙ୍କର ବିହାରେ 25 ଜଣ ଆମେ ସଜବାଜ ହେଇକି ଘରେ ରହୁଛୁ। ତ କାହିଁ ଯାଇ ଆସି ନାଇଁ ପାରବାର୍, କାରଣ କି ବନ୍ଦ ଲାଗ୍ବା। ଆଉ ଇଟା ହେ ଯେ ପ୍ରଭୁଙ୍କର ବିହାକେ ଆମେ ଘରେ ବି ସଜବାଜ ହେଇକି ଆମର ଏନ୍ଜୟଟା ତ ମ୍ୟାଡାମ, ଇଥର ଷଷ୍ଠୀ କେନ୍ତା କରି ସେଲିବ୍ରେଟ କରୁଛନ୍? ନମସ୍କାର, ମୁଇଁ ରିୟା କିନ୍ନର କହୁଥିଲି। ଷଷ୍ଠୀ ତ ଦେଖୁନ୍, ଏବେ 2 ବରଷ ହେଇଗଲାନ, ଯେନ୍କି ଯାଇ ନାଇଁ ପାରବାର୍ ଆମେ କରୋନା ଲାଗି, କରୋନା କଟକଣା ଲାଗି। ଲେକିନ୍ ଆମେ ଯେତ୍କି ପତରପେଣି ଆଜି ହଉଛେ, ସେଥିର୍ଲାଗି ଆମେ ସମସ୍ତେ ଯେତ୍କି ବି ଆମର ସାଙ୍ଗମାନେ ଅଛୁ, ସମସ୍ତେ ଆମେ ମାନେ ମେକଅପ୍ ହେଇକି ଆମେ ମାନେ ଯାଇ ତ ପାରୁନାହିଁ, ଲେକିନ୍ ଘରେ ଆମେ ମଜାମସ୍ତି କରିକି ଏନ୍ଜୟ କରୁଛୁ। ଯେକି ଆମେ ତ ଶିବ ପାର୍ବତୀର ମାନେ ଆସନ୍, ସେଥିର୍ଲାଗି ଆମେ ଯାଇ ନାଇଁ ପାରବାର୍। ଆମକୁ ବହୁତ ଦୁଃଖ ଲାଗୁଛେ, ଯେକି ଆମେ ଚାହୁଁଛୁ କି ଏମିତି ଆସନ୍ତା ବର୍ଷେ ଏସବୁ ଜିନିଷଟା ହଉ ବୋଲି। ଷଷ୍ଠୀ ତ ଏଥର ମାନେ ଏଲାଉ ନାଇଁ କରବାର୍, 25 ଜଣକେ ପାଳନ କରାଯାଉଛି। ଆପଣମାନେ କେନ୍ତା କରୁଛନ୍? ନମସ୍କାର, ମୁଇଁ ଅଜୟ କିନ୍ନର। ଷଷ୍ଠୀ ପତରପେଣିରୁ ଆରମ୍ଭ କରିକି ଆମେ ପ୍ରସେସନ ଯାକ ଆମେ ବହୁତ ଖୁସି ରହୁ। ନଚାରେ ବହୁତ କିଛି କରୁ। ସମ୍ବଲପୁର କିନ୍ନର ଲାଗି ଷଷ୍ଠୀ ବହୁତ ଖୁସି ମନେ। କିନ୍ତୁ ବର୍ତ୍ତମାନ 2 ବରଷ ହେଲା କି ଷଷ୍ଠୀ ନାଇଁ ହେଇପାରବାର୍। ଆମେ ବହୁତ ଖୁସି। ଆଉ ପତରପେଣି ଆଜି ବି ଆମେ ଏଇ ଜାଗାରେ ପୂଜା ହୁଏ, ସେଇ ଜାଗାରେ ଆମେ ଖାଉ। କିନ୍ତୁ ଆଜି ଏତିକି ଆମକୁ ଦୁଃଖ ଲାଗୁଛି ଯେ ଆମେ ଘରେ ମେକଅପ୍ ହେଇକି ଘରେ ନାଚି କରୁଛୁ। ଆଜିର ଭିଡିଓ ନେ ତ ଆପଣମାନେ ଦେଖୁଥିଲେ, ଆମର ସମ୍ବଲପୁରର ଯେନ୍ କିନ୍ନର ମାନେ ଅଛନ୍, ସେମାନେ ପୁରା ଗେଙ୍ଗ ଆପଣମାନେ ଦେଖିପାରୁଥିବେ ମୋର ପଛଆଡ଼େ ଅଛନ୍। ତ ସେମାନେ ମାନେ ଘରେ ରହିକରି ବହୁତ ସୁନ୍ଦର ଭାବେ, ଆପଣମାନେ ଭିଜୁଆଲରେ ବି ଦେଖିଥିବେ, ନଚା ଡେଗା କରୁଛନ୍, ସଜବାଜ ହଉଛନ୍, ଏନ୍ଜୟ କରୁଛନ୍। ଯେହେତୁ କୋରୋନା କଟକଣା ଲାଗି କେହି ବାହାରକେ ଯାଇ ନାଇଁ ପାରବା, 25 ଜଣରେ ସବୁ କିଛି ସୀମିତ ରହିଯାଇଛେ। ଯେନ୍ ଶୀତଳ ଷଷ୍ଠୀରେ ଲକ୍ଷ ଲକ୍ଷ ଲୋକ ଭିଡ଼ ହଉଥିଲେ, ହେଲେ ଗଲା 2 ବର୍ଷ ହେଲାନ ଆପଣମାନେ ଦେଖୁଥିବେ କୋଭିଡ ଲାଗି ସବୁ କିଛି ସୀମିତ ଲୋକମାନଙ୍କର ଭିତରେ ପାଳନ କରାଯାଉଛି। ତ ଆଜି ଭିଡିଓରେ ଦେଖିଲେ କେନ୍ତା କାଣା ସେମାନେ ଘରେ ରହିକରି ଶୀତଳ ଷଷ୍ଠୀ ଯାତ୍ରାକେ ପାଳନ କରୁଛନ୍ ଆଉ ଏନ୍ଜୟ କରୁଛନ୍। ତ ଆଜିର ଭିଡିଓରେ ଏତ୍କି ଥିଲା। ଆଜିର ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ଆମକୁ କମେଣ୍ଟ କରି କରି ନିଶ୍ଚୟ ଜଣାବେ। ଆଉ ଯଦି ଆପଣମାନେ ଭିଡିଓକେ ଫେସବୁକରେ ଦେଖୁଛନ୍, ତ ଆମର ପେଜକେ ଲାଇକ୍ କରୁନ୍, ଆଉ ଯଦି ୟୁଟ୍ୟୁବରେ ଦେଖୁଛନ୍, ତ ଆମର ଚ୍ୟାନେଲକେ ସବସ୍କ୍ରାଇବ କରବା ଲାଗି ବିଲକୁଲ ବି ନାଇଁ ଭୁଲବେ। ରହୁଛେଁ, ଜୁହାର।